ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ କଥା ନେଇକିରି, କିଛି ନୂଆ ପ୍ରସଙ୍ଗ ନେଇକିରି, କିଛି ନୂଆ ସୂଚନା ନେଇକିରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ଆପଣମାନଙ୍କର ଲାଗି ସବୁବେଲେ ନେଇକିରି ଆଏସି, ଯେନ୍ ସବୁ ଖବର ମୁଖ୍ୟ ଧାରାର ମିଡ଼ିଆ ଆପଣଙ୍କର ଲାଗି ନେଇକିରି ନି ଆସେ, ୟା ଯଦି ନେଇକିରି ଆସଲେ ବି ସେ ସବୁ କଥାର ଉଚିତ ବିଶ୍ଳେଷଣ ଆପଣଙ୍କର ପାଖେ ନି ରଖେ। ଆଉ ଯେନ୍ ପ୍ରଶ୍ନ ଯାହାକେ ପଚରାବାର କଥା, ସେ ପ୍ରଶ୍ନ ସେ ଲୋକକେ ନି ପଚରା ଯାଏ। ହେଥିର୍ ଲାଗି ଆମେ ଜବାବ ଚାହେଁସୁଁ ସରକାରନୁ, ଆମେ ଜବାବ ଚାହେଁସୁଁ ଆମର ଜନପ୍ରତିନିଧିମାନଙ୍କରନୁ। ହେଥିର୍ ଲାଗି ମୁଇଁ ଆପଣଙ୍କର ନେ ଖବର ନେଇକିରି ଆଏସି ଯେ କୌଣସି ଖବର, କୌଣସି ପ୍ରକାର ସୂଚନା ଆପଣଙ୍କରନୁ ଲୁକି ନି ରହୁ କହିକିରି। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ନିଶ୍ଚିତ ଭାବରେ ଆପଣ ଜାନି ପକେଇଥିବେ ଯେ ଆମେ ଆଜ୍ କେନ୍ ବିଷୟରେ କଥା ହେମା। ନିଶ୍ଚିତ ଭାବରେ ଯେନ୍ତା କି ଆପଣ 24 ତାରିଖରେ ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ମାଝୀ ଆସିଥିଲେ, ଆଉ ଯେନ୍ତା ବିଭିନ୍ନ ପ୍ରକଳ୍ପର ଶିଳାନ୍ୟାସ ବି କରଲେ, ଆଉ ନିଶ୍ଚିତ ଭାବରେ ଆଉ ସୁଭଦ୍ରା ଟଙ୍କା ବି ବାଣ୍ଟଲେ, ବହୁତ ଲୋକନେ ପହଞ୍ଚିଲା, ଆଉ ସେଥିର୍ ଲାଗି ବହୁତ ଲୋକ ଧନ୍ୟବାଦ ବି ଦଉଛନ୍, ଧନ୍ୟବାଦର ପାତ୍ର ବି ଆନ୍। କିନ୍ତୁ ତାର୍ ସାଙ୍ଗେ ସାଙ୍ଗେ ସେ ଆସଲା ବାଦ ଯେନ୍ ବକ୍ତବ୍ୟ ଦେଇଦେଲେ ଯେ ସୁନ୍ଦରଗଡ଼ ଜିଲ୍ଲାକେ ମାନେ ଉତ୍ତର ଓଡ଼ିଶା ବିକାଶ ପରିଷଦରେ ମାନେ ମିଶାବାର୍ ଲାଗି ଯୋଜନା ଚାଲିଛେ, ଟାସ୍କ ଫୋର୍ସ ଗଠନ କରାଯାଇଛେ, ଆଉ ଆପଣଙ୍କର ପଶ୍ଚିମ ଓଡ଼ିଶା ବିକାଶ ପରିଷଦନୁ ବାହାର କରିକିରି ତାକେ ଉତ୍ତର ଓଡ଼ିଶା ବିକାଶ ପରିଷଦଥି ସାମିଲ କରାଯିବାର ଯୋଜନା ଚାଲିଛେ କହିକିରି ଯେତେବେଲେ କହିଦେଲେ, ଏଖେନ୍ ରାଜନୀତି ସରଗରମ ହେଇଯାଇଛେ। ନିଶ୍ଚିତ ଭାବରେ କାଲ୍ ଇତାର ବିଷୟରେ ଆମେ ଗୁଟେ ଭିଡ଼ିଓ କରିଥିଲା, ଆପଣ ନିଶ୍ଚିତ ଭାବରେ ଦେଖିଛନ୍। ଆଉ ଆଜ୍ ଆମେ ପରବର୍ତ୍ତୀ ଏ ଅପଡେଟ୍ ନେମା, ଯେନ୍ତା କି କାଲ୍ ଆମେ ସେ ବିରୋଧ ଯେନ୍ତା ହଉଥିଲା, ଯେନ୍ତା ତାର ପକ୍ଷ ବିପକ୍ଷ ବି କହେଲା, ନିଶ୍ଚିତ ଭାବରେ ମୁଇଁ ମୋର୍ ପକ୍ଷ ବି ରଖଲି। ହେନ୍ତା ଆମର୍ ସୁନ୍ଦରଗଡ଼ ଜିଲ୍ଲାରେ ବି ବିଭିନ୍ନ ପ୍ରତିକ୍ରିୟା ମାନ ପ୍ରକାଶ ପାଇଛେ, ଯେନ୍ତା କି ଆପଣ ଦେଖିଲେ ଯେ ମାନେ କାଲ୍ କଂଗ୍ରେସ ସନ୍ଧ୍ୟାରେ ବିକ୍ଷୋଭ ପ୍ରଦର୍ଶନ କରଲା ଯେ ମାନେ ପଶ୍ଚିମ ଓଡ଼ିଶାର ଲୋକ୍ ଆମେ, ଆମର୍ ସଂସ୍କୃତି ପଶ୍ଚିମ ଓଡ଼ିଶା ସାଙ୍ଗେ ଜଡ଼ିତ ଆଏ, ଆମେ ପଶ୍ଚିମ ଓଡ଼ିଶାର ଲୋକ୍, ସୁନ୍ଦରଗଡ଼ ଅଧିବାସୀ ଆଉ ଆମେ କାଁଜେ ଉତ୍ତର ଓଡ଼ିଶାତେ ସାମିଲ ହେମୁ କହିକିରି ନିଶ୍ଚିତ ଭାବରେ ସେମାନେ ବିରୋଧ ପ୍ରଦର୍ଶନ କରିଛନ୍ ଆଉ ସେମାନେ ତାଙ୍କର ଦୃଢ଼ୋକ୍ତି ପ୍ରକାଶ ବି କରିଛନ୍। ସେଟା କଂଗ୍ରେସ ତାଙ୍କର ନିଶ୍ଚିତ ହକ୍ ଆଏ, ଆଉ ଯେନ୍ଟା ବି ଡେମୋକ୍ରେସି ଆଏ, ଆଉ ମାନେ ଯେନ୍ଟା ବି ଯାହାକେ ପସନ୍ଦ ନିନ, ଯେନ୍ ଦଲକେ ପସନ୍ଦ ନିନ, ନିଶ୍ଚିତ ଭାବରେ ଗଣତନ୍ତ୍ରର ଭାଗିଦାରୀ ହିସାବରେ ଆମକେ ନିଶ୍ଚିତ ଭାବରେ ଭାଗିଦାର ହିସାବରେ ଆମେ ମାନେ ଯେହେତୁ ସର୍ବବୃହତ ଗଣତନ୍ତ୍ରରେ ବସବାସ କରୁଛୁଁ, ଆମେ ବିରୋଧ କରବା ଆମକେ ଆମର ସମ୍ବିଧାନ ଅଧିକାର ଦେଇଛେ। ନିଶ୍ଚିତ ଭାବରେ କଂଗ୍ରେସ ସେ ତାର ଫାଇଦା ଉଠାଲା ଆଉ କାଲ୍ ବିରୋଧ ବି ପ୍ରଦର୍ଶନ କରିଛେ। ଏଖେନ୍ ଯେନ୍ତା କି କାଲ୍ ମୁଇଁ କିଛି ଗଣମାଧ୍ୟମରେ ଦେଖୁଥିଲି, ପୂର୍ବତନ ବିଧାୟିକା ଯିଏ କି ଏଖେନ୍ ଆପଣଙ୍କର ବିଜେପିରେ ଅଛନ୍, ଯିଏ କି ଇଲେକ୍ସନ୍ ବିଜେପି ଟିକେଟରେ ହାରିଗଲେ, ସେ ବି ମାନେ ପ୍ରତିକ୍ରିୟା ଦେଇଛନ୍ ଯେ, ମିଶ୍ରଣ ପ୍ରତିକ୍ରିୟା ଦେଇଛନ୍ ଯେ ଆମେ ଯେନ୍ସି ବିକାଶ ପରିଷଦରେ ରହେଲେ ବି ସୁନ୍ଦରଗଡ଼ ଜିଲ୍ଲାର ଉନ୍ନତି ହେବାର କଥା। କିନ୍ତୁ ଇଟା ଗୋଟେ ରାଜନୈତିକ ଜବାବ ହେଇଗଲା। କୁସୁମ ଟେଟେ ମହୋଦୟା କହେଲେ, ଯେନ୍ତା ମୁଇଁ କହେଲି ଯେ ଯେନ୍ସି ବିକାଶ ପରିଷଦ ବି ରହେଲେ ହେବା। ନିଶ୍ଚିତ ଭାବରେ ଖାଲି ଆମେ ଯଦି କହେମା, ଆମେ ଯାହାରି ଘରେ ରହେଲେ ବି ଖାଲି ନିଜର ଆମର ବିକାଶ ହେବାର କଥା। ମୁଇଁ କହେବି, ମୁଇଁ ଯାହାରି ଘରେ ରହେଲେ ବି ମୋର୍ ବିକାଶ ହେଲେ ହେଲା, ଆଉ ମୋର୍ ମାଏଟ୍, ମାନେ ଆଉ ମତେ କିଛି ମତଲବ ନିନ, ଇଟା କାଏଁ ଠିକ୍ କଥା ଏ କହିକି। ନିଶ୍ଚିତ ଭାବରେ ଇଟା ରାଜନୈତିକ କଥା ଏ, ସେ ତାଙ୍କର ଦୃଢ଼ୋକ୍ତି ପ୍ରକାଶ କଲେ, ସେ କହେଲେ ଯେନ୍ଟା କହେବାର କଥା, ନିଶ୍ଚିତ ଭାବରେ କଂଗ୍ରେସ କହେଲା ଯେନ୍ଟା କହେବାର କଥା। କିନ୍ତୁ ଆପଣ ଦେଖୁନ୍, ବିଜେଡି ଚୁପ୍ ଅଛେ। ଏଖେନ୍ ଦେଖୁନ୍, ଆଉ ଯେନ୍ ବିଧାୟକ ମାନେ ଅଛନ୍ ଆମର, କଂଗ୍ରେସ ତ ପ୍ରଦର୍ଶନ କରଲା, କିନ୍ତୁ କଂଗ୍ରେସ ବିଧାୟକ ମାନେ କାଣା ତାର ଉପରେ ମତ ବ୍ୟକ୍ତ କରବେ, ସେଟା ଆଗାମୀ ଦିନ ଥି ଦେଖିକେ ଯେ ମିଲବା। ଯେନ୍ତା କି ଆପଣ ବିଭିନ୍ନ ଜାଗାରେ ଦେଖୁଥିବେ ଯେ ଏଖେନ୍ ସଦସ୍ୟତା ଅଭିଯାନ ବିଜେଡିର ଚାଲିଛେ, କିନ୍ତୁ ଏତ୍କି ବଡ଼ ଘଟଣା ଘଟିଗଲା ବାଦ ଭି ମାନେ ବିଜେଡି ବିଧାୟକ ମାନେ, ଆମର ଇନ ବିଜେଡି ବିଧାୟକ ଅଛନ୍, ସେ ବି କିଛି ନିହା କହନ୍ ଏଖେନ୍ ଯାଏ। ସୋସିଆଲ ମିଡ଼ିଆରେ ବି ତ କୌଣସି ପ୍ରକାର ତାଙ୍କର ଟିପ୍ପଣୀ ନିହା ଆସେ, ନି ହେଲେ ତ ଜାନୁଛନ୍ ସୋସିଆଲ ମିଡ଼ିଆ ଆର୍ମି ସମସ୍ତଙ୍କର ଅଛନ୍, ଏଖେନ୍ ଭାଇରାଲ ହେଇ ସାରିଥିତାନ। କିନ୍ତୁ କେହି ନିଜର ମତ ବ୍ୟକ୍ତ ନିହା କରନ୍ ଏଇ ତାର ସପକ୍ଷରେ କି ବିପକ୍ଷରେ। ନିଶ୍ଚିତ ଭାବରେ ଇନେ କଂଗ୍ରେସ ଆରୋପ ଲଗାସି, ମୁଇଁ ବି ବାରମ୍ବାର କହେସି ଯେ ସୁନ୍ଦରଗଡ଼େ ନିଶ୍ଚିତ ଭାବରେ ବିଜେଡି ଆଉ ବିଜେପି ମିଶିକିରି ଅଛନ୍। କାଏଁଯେ କି ତାର ଆପଣ ଯଦି ଏକ୍ଜାମ୍ପଲ୍ ଦେଇକା ଯେ ଯିବେ, ହେଲେ ନିଶ୍ଚିତ ଭାବରେ ପୌରପାଳିକା ସୁନ୍ଦରଗଡ଼ ଦେଖିକା ଯେ ମିଲବା ଯେ ସେନେ କେନ୍ତା ବିଭିନ୍ନ ଦଲ୍ର, ମାନେ ବିଜେଡି ବିଜେପି ଦଲ୍ର ମାନେ କାଉନସିଲର ମାନେ ହଉନ୍ କି ଆପଣଙ୍କର ଭାଇସ୍ ଚେୟାରମ୍ୟାନ୍, ଚେୟାରମ୍ୟାନ୍ ସମସ୍ତେ ମିଶିକିରି କେନ୍ତା ମାନେ କାମ୍ କରୁଛନ୍ ଆଉ ମିଶିକିରି ଇଲିଗାଲ କାମ୍କେ ବି ଲିଗାଲ କରିକିରି ଡିସାଇଡ୍ କରି ପକଉଛନ୍। ହେନ୍ତା ସମସ୍ତେ ଏଟା କାହାରିନୁ ଛପା ଅଛପା ନିନ ଯେ ମାନେ ଇନେ ଆମର୍ ସୁନ୍ଦରଗଡ଼େ ବିଜେଡି ଆଉ ବିଜେପି ଏକ ଅଛନ୍ କହିକିରି। ହେଥିର୍ ଲାଗି ଲାଗୁଛେ ବିଜେଡିର ଇନେ କୌଣସି ପ୍ରକାର ମାନେ ମନ୍ତବ୍ୟ ନି ଆସେ ଯେ ଆମେ ଉତ୍ତର ଓଡ଼ିଶାଥି ସାମିଲ ହେଇଗଲେ କାଣା ହେବା କି ଆମେ ପଶ୍ଚିମ ଓଡ଼ିଶାଥି ରହେଲେ କାଣା ହେବା କହିକିରି। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆମର୍ ନିଜର କଥା ଏ, ଆମର୍ ଜିଲ୍ଲାର କଥା ଏ। ଆଉ ହେଥିର୍ ଲାଗି ମୁଇଁ ତ କହେଲି ଯେ ଆମେ ତ ଭାଇ ବିରୋଧ କରୁଛୁଁ କହିକିରି, ଆମେ ପଶ୍ଚିମ ଓଡ଼ିଶାର ଲୋକ୍ ପଶ୍ଚିମ ଓଡ଼ିଶାଥି ରହିକାଜି ଚାହୁଁଛୁ କହିକିରି। କିନ୍ତୁ ଆପଣ ଦେଖୁନ୍, ଆପଣ ଭୋଟ ଦେଇକିରି ଯେନ୍ ଜନପ୍ରତିନିଧି ମାନକେ ବାଛିଛନ୍, ସେମାନେ ନା ବିଧାନସଭାରେ କିଛି କହୁଛନ୍, ନା ପାର୍ଲାମେଣ୍ଟରେ କିଛି କହୁଛନ୍। ସରକାରର ମନ୍ ଲାଗଲା ଗୁଟେ ସରକାରର, ଆଏଜ୍ ଆମେ ପଶ୍ଚିମ ଓଡ଼ିଶାରେ ବିକାଶ ପରିଷଦ ଗଠନ କରାହେଇକିରି ପଶ୍ଚିମ ଓଡ଼ିଶା ବିକାଶ ପରିଷଦ ଥି ମାନେ ରଖାଗଲା। ଆପଣ ଜାଣିଛନ୍ ଯେ କେତେ ଆମର ବିକାଶ ହେଇଛେ। ଆମର ଜିଲ୍ଲାର ଲୋକ୍ ଯାଇକିରି ଦାଦନ ଖଟୁଛନ୍, ଆମର ଜିଲ୍ଲାର ଲୋକ୍ କେତେ ଗୁଲଗୁଲା ହଉଛନ୍, ବିସ୍ଥାପିତ ସମସ୍ୟା ଭୋଗୁଛନ୍। ହୁଏତ ଏଖନ୍ ମୁଖ୍ୟମନ୍ତ୍ରୀ ଭାବିଥିବେ ଯେ ପଶ୍ଚିମ ଓଡ଼ିଶା ବିକାଶ ପରିଷଦ ଥି ଇଗାର ତ କିଛି ଉନ୍ନତି ନି ହେଲା, ଇମାନେ ବିସ୍ଥାପନ ସମସ୍ୟା ଭୋଗୁଛନ୍, କମ୍ପାନୀ ମାନେ ଠକୁଛନ୍, ଆଉ ଇମାନକେ ଉତ୍ତର ଓଡ଼ିଶା ବିକାଶ ପରିଷଦ ଥି ସାମିଲ କରାଯିବା କହିକିରି ଭାବିଥିବେ। ମେ ବି ସେ ଏହି ପ୍ରକାର ଡିସିଜନ ନେଇଥିବେ। ଆମର ଇନର ଲୋକ୍ ତ ଜାଣିଛନ୍, କିଛି ପ୍ରତିକ୍ରିୟାଶୀଳ ନୁହଁ, କିଛି ନି କହନ୍। କିନ୍ତୁ ଯା ହଉ, ଧନ୍ୟବାଦ କଂଗ୍ରେସକେ ଯେ ପ୍ରଥମେ ସେ ବିରୋଧ କରଲେ ସେ କଥାକେ, ତାଙ୍କେ ସେଥିର୍ଲାଗି ନିଶ୍ଚିତ ଭାବରେ ସୁନ୍ଦରଗଡ଼ବାସୀ ଧନ୍ୟବାଦ ଦେବାର କଥା। ଆଉ ନିଶ୍ଚିତ ଭାବରେ ତା ସପକ୍ଷରେ କିଏ କିଏ ଅଛନ୍, ବିପକ୍ଷରେ କିଏ କିଏ ଅଛନ୍, ନିଶ୍ଚିତ ଭାବରେ ସେମାନେ ମତ ବ୍ୟକ୍ତ କରବାର କଥା। ଆଉ ଯେନ୍ତା କି ବିଜେଡି କଥା କହେଲି, ହୁଏତ ମାନେ ଭାଇସ୍ ଚେୟାରମ୍ୟାନ୍ ପୌରପାଳିକାର ମାନେ ମନ୍ତବ୍ୟ ଦେଇଛନ୍, କୌଣସି ମିଡ଼ିଆରେ ମୁଇଁ ଦେଖୁଥିଲି। କିନ୍ତୁ ଆମେ ଯେନ୍ ମ୍ୟୁନିସିପାଲିଟି ମିଳିତ ହିସାବରେ, ମାନେ ବିଜେପି ବିଜେଡି ମିଳିତ ହିସାବରେ ଯେନ୍ ମ୍ୟୁନିସିପାଲିଟି ଚାଲିଛେ, ଆମେ ଭାଇସ୍ ଚେୟାରମ୍ୟାନ୍ର ମନ୍ତବ୍ୟକେ ଆମେ କା ପାର୍ଟିର ଲାଇନ୍ କହିକିରି ଭାବମା କି ବିଜେଡିର ଜିଲ୍ଲା ସଭାପତି ଯିଏ ଅଛନ୍ ସେ କିଛି କହବାର୍ କଥା କହିକିରି ଆମେ ଆଶା କର୍ମା କି ଯିଏ ଆମର୍ ବିଜେଡିର ବିଧାୟକ ଅଛନ୍, ଆମର୍ ସେ ରାଉରକେଲାର ଶାରଦା ନାୟକ ହଉନ୍ କି ଆମର୍ ସୁନ୍ଦରଗଡ଼ର ଯୋଗେଶ କୁମାର ସିଂ ହଉନ୍ କି ଅନ୍ୟ ଯିଏ ବି ବିଜେଡିର ବିଧାୟକ ଅଛନ୍ କି ବିରୋଧୀ ଦଲ୍ ଥି ଏଖେନ୍ ଯେନ୍ ମାନେ ଅଛନ୍ କଂଗ୍ରେସର, ସେମାନେ କିଛି ମତ ବ୍ୟକ୍ତ କରବେ କି ନି, କି ହେନ୍ତା ଚୁପ୍ ରହିଯିବେ, ଯେନ୍ତା କି ସୁନ୍ଦରଗଡ଼ର ଆଦତ ଅଛେ, ସବୁ ଜିନିଷ୍ ଥି ଚୁପ୍ ରହିଯିସନ୍ କହିକିରି। ଦେଖାଯିବା ଦର୍ଶକ ବନ୍ଧୁ, ଆଗାମୀ ଦିନ ଥି କାଣା ହଉଛେ, ମାନେ ଚୁପ୍ ରହୁଛନ୍ କି ନିଜର ମୁହୁଁ ଖୋଲୁଛନ୍ କହିକିରି। କଂଗ୍ରେସ ତ ନିଶ୍ଚିତ ଭାବରେ ମୁହୁଁ ଖୋଲି ଦେଇଛେ, ଜିଲ୍ଲା ସ୍ତରୀୟ ସେମାନେ ବିକ୍ଷୋଭ ପ୍ରଦର୍ଶନ କରିଦେଇଛନ୍ ଯେ ଆମେ କୌଣସି ପ୍ରକାର ମାନେ ସୁନ୍ଦରଗଡ଼ ଜିଲ୍ଲାକେ ଉତ୍ତର ଓଡ଼ିଶା ବିକାଶ ପରିଷଦ ସାମିଲ ନି କରୁଁ ଆଉ ନି କରି କାଜେ ଦଉଁ କହିକିରି। ଇଥିର୍ ଲାଗି ସେମାନେ କାଲ୍ ରାଜରାସ୍ତାକେ ବି ଓହ୍ଲେଇ ଦେଇଛନ୍। ଆଗାମୀ ଦିନ ଥି ସେମାନେ ଆହୁରି ଏଜିଟେସନ୍ କରବେ କହିକିରି ଜଣା ପଡୁଛେ। ଯଦି ସୁନ୍ଦରଗଡ଼ର ଲୋକମାନେ ନିଶ୍ଚିତ ଭାବରେ ଏକ ଅଛନ୍ ଆଉ ନିଶ୍ଚିତ ଭାବରେ ଯଦି ଚାହୁଁଛନ୍ ସୁନ୍ଦରଗଡ଼ର ଉନ୍ନତି କରି କାଜେ, ମୋର୍ ହିସାବରେ ଯେନ୍ତା କି ଇନେ ଆଗରୁ, ବହୁତ ଆଗରୁ ଯେତେବେଲେ ବିଜେଡି ସରକାର ଚାଲିଥିଲା, ଇନେ ଏମ୍ସ ହେବା, ଇନେ ଏମ୍ସ ହେବା, ସେନେ ସୁନ୍ଦରଗଡ଼ ଏମ୍ସ ହେବା କହିକିରି କହେଲେ। ଆଉ ଯେହେତୁ କେନ୍ଦ୍ରରେ ବିଜେପି ସରକାର ଅଛେ, ଇନେ ବିଜେଡି ସରକାର ଅଛେ କହିକିରି ଇ ସେ ଦି ସେ ଇ ଦି କଥା କହି କହି ମାନେ କହେଲେ ଯେ ବିଜେଡି ସରକାର ହେଇ କାଜେ ନି ଦେବାର ଏମ୍ସ, ଆଉ ବିଜେପି ସରକାର କହେଲେ ଯେ ବିଜେଡି ସରକାର ହେଇ କାଜେ ନି ଦେବାର, ଆଉ ବିଜେଡି ସରକାର କହେଲେ ଯେ କେନ୍ଦ୍ର ସରକାର ହେଇ କାଜେ ନି ଦେବାର। ହେନ୍ତା ଥି ମାନେ ଦିନ ବିତିଗଲା, ଆଉ ଆପଣଙ୍କର ବିଜେଡିର କାର୍ଯ୍ୟକାଳ ବି ସରିଗଲା, ଆଉ ନୂଆ ସରକାର ପଲେଇ ଆସଲା। କିନ୍ତୁ ନୂଆ ସରକାର ଯେତେବେଲେ ଗଠନ ହେଇଗଲା ଦର୍ଶକ ବନ୍ଧୁ, ସାଙ୍ଗେ ସାଙ୍ଗେ ଡିକ୍ଲେୟାର ହେଇଗଲା ଯେ ସମ୍ବଲପୁରରେ ଏମ୍ସ ହେବା କହିକିନା। ଆମର ମନା ନିନ, ପଶ୍ଚିମ ଓଡ଼ିଶାରେ ସବୁ ଜିଲ୍ଲାରେ ଏମ୍ସ ହଉ, କିନ୍ତୁ ସୁନ୍ଦରଗଡ଼ ଯେନ୍ମାନେ ଏମ୍ସ ସ୍ଥାପନ କର୍ମୁ କହିକିରି ମୁହୁଁ ଖୋଲୁଥିଲେ, ଆଜ୍ ସେମାନେ କାଁଜେ ଚୁପ୍ ଅଛନ୍? ଯେତେବେଲେ ସମ୍ବଲପୁରରେ ଏମ୍ସ ଯେତେବେଲେ ଡିକ୍ଲେୟାର କରଲେ, କାଁଜେ ଆମର ସୁନ୍ଦରଗଡ଼ ବି ଏମ୍ସ କରା ହଉ କହିକିରି, କାଁଜେ ଯେତେବେଲେ ମାନବ ଶୃଙ୍ଖଳ କରାଯାଇଥିଲା ଆମର ସୁନ୍ଦରଗଡ଼ରେ, ସମସ୍ତ ପାର୍ଟି ମିଶିକିରି ଯେତେବେଲେ କହିଥିଲେ ଯେ ଇନେ ଏମ୍ସ କରାଯାଉ କହିକିରି, କିନ୍ତୁ ଏଖେନ୍ ସେ ଏକତାଟା କାହିଁ ଗଲା? ଏଖେନ୍ ତ ଆପଣଙ୍କର ଓଡ଼ିଶାରେ ବି ବିଜେପି ଗଭର୍ନମେଣ୍ଟ, କେନ୍ଦ୍ରରେ ବି ବିଜେପି ଗଭର୍ନମେଣ୍ଟ, ବେଲେ କାଁଜେ ହେଇନି ପାରେ ସୁନ୍ଦରଗଡ଼ରେ ଏମ୍ସ? ଚିନ୍ତା କରୁନ୍, କାଁଜେ ହେଇନି ପାରେ? କାରଣ ଗୁଟେ ଯେ ଆମର ଇନର ଏମପି ଚୁପ୍, ଆମର ଇନର ଏମଏଲଏ ମାନେ ଚୁପ୍, କେହି ମୁହୁଁ ନି ଖୁଲନ୍। ଆଉ ଇନ ଡିଏମ୍ଏଫ୍ ପଇସା ଯେନ୍ତା କି ଆପଣ ଜାଣିଛନ୍, ଯାଇକରି ଦୁସରା ଜିଲ୍ଲାରେ ଖର୍ଚ୍ଚା ହଉଛେ, କିନ୍ତୁ ସୁନ୍ଦରଗଡ଼େ ଖର୍ଚ୍ଚା ହଉ କହେଲେ ମାନେ ଆପଣ ଦେଖୁଛନ୍, କାଲି ସେଟା ଠିକାଦାର ମାନକେ ପୁଷବାର୍ କାମ ଚାଲିଛେ। ବିଜଲି ବନ୍ଦ ତାର ଜ୍ୱଳନ୍ତ ଉଦାହରଣ ଏ ଦର୍ଶକ ବନ୍ଧୁ। ବାକି ଆପଣଙ୍କର କାଣା ଆଜ୍ଞା ଇଚ୍ଛା ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ଜନାବେ କି ଜନପ୍ରତିନିଧି ମାନେ କାଣା କହେବେ କହିକିରି ଆମେ ଟାକି ବସ୍ମା। ଦର୍ଶକ ବନ୍ଧୁ, ଭାବୁନ୍, ଦୁସରା ଜିଲ୍ଲା ହେଇଥିତା, ନିଶ୍ଚିତ ଭାବରେ ପଶ୍ଚିମ ଓଡ଼ିଶାର ଅନ୍ୟ ଜିଲ୍ଲା ହେଇଥିତା ହେଲେ ଏତ୍କି କଥା ଥି ମାନେ ସେମାନେ ଜିଲ୍ଲା ବନ୍ଦ କରି ସାରିଥିତେନ, ଅର୍ଥନୈତିକ ବିରୋଧ ହେଇ ସାରିଥିତାନ। କିନ୍ତୁ ଆମର୍ ଇନର୍ ଲୋକ୍ 24 ତାରିଖ ନୁ ଆଜ୍ 26 ତାରିଖ ହେଇଗଲାନ, ଖାଲି କଂଗ୍ରେସ ଛାଡ଼ିଦେଲେ ସେ ହିସାବରେ କେହି ବିରୋଧ ପ୍ରଦର୍ଶନ ନି କରେ। ଦର୍ଶକ ବନ୍ଧୁ, ଆଗାମୀ ଦିନ ଥି ଦେଖାଯିବା ଯେ ସୁନ୍ଦରଗଡ଼ ଜିଲ୍ଲା ବନ୍ଦ ଡାକରା ଦିଆଯାଉଛେ, ତାର୍ ବିରୋଧ ଥି କି ଆମର ଏମଏଲଏ ମାନେ ମୁହୁଁ ଖୁଲୁଛନ୍ କି ନି ଖୁଲବାର୍, ଆଗାମୀ ଦିନ ଥି ଦେଖମା। କି ଆପଣମାନେ ଯେନ୍ ଜନପ୍ରତିନିଧି ମାନେ କେ ବାଛିଛନ୍, ସେମାନେ ମୁହୁଁ ଖୁଲି ପାରୁଛନ୍ କି ନି ବିଧାନସଭା ଥି, ଆଗାମୀ ଦିନ ଥି ଦେଖିକା ଯେ ବାକି ରହେବା। ନିଶ୍ଚିତ ଭାବରେ ଦେଖମା ଦର୍ଶକ ବନ୍ଧୁ, ଆପଣ ତ ଆଁଖ୍ ମୁଜିଛନ୍, ଫେର୍ ନେକ୍ସଟ 2029 ଇଲେକ୍ସନ୍ ଥି ବି ସେମାନକେ ଆପଣମାନେ ଭୋଟ ଦେଇଦେବେ। ଭୋଟ ଦଉ ତ ଆପଣଙ୍କର ସ୍ୱାଧୀନ ଅଧିକାର ଅଛେ, ସମ୍ବିଧାନ ଅଧିକାର ଦେଇଛେ। କିନ୍ତୁ ମୋର୍ ଅନୁରୋଧ, ଯେତେବେଲେ ଆପଣ ପ୍ରତିନିଧି ବାଛୁଛନ୍, ଯେନ୍ ମାନେ ଟିକେ ମୁହୁଁ ଖୁଲି ପାରବେ ବିଭିନ୍ନ ବିଷୟରେ, ଆମର ହକ୍ର ବିଷୟରେ, ଆମର ସୁନ୍ଦରଗଡ଼ର ମାଏଟ୍ର ବିଷୟରେ, ସେନ୍ତା ପ୍ରତିନିଧି ବାଛୁନ୍। ଦର୍ଶକ ବନ୍ଧୁ, ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ତାକେ ଲାଇକ୍ କରୁନ୍, ଫେସବୁକ୍ ଭିଡ଼ିଓକେ ଲାଇକ୍ କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ଲାଇକ୍ କରୁନ୍, ଦୁହି ଭିଡ଼ିଓକେ ଆପଣମାନେ ସେୟାର କରୁନ୍, ନିଜର ନିଜର ଲୋକମାନକେ ହ୍ୱାଟ୍ସଅପ୍ ମାଧ୍ୟମରେ ପଠଉନ୍, ଭିଡ଼ିଓର ପ୍ରଚାର ପ୍ରସାର କରୁନ୍। ଆଉ ଯେନ୍ ମୋର୍ ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ରେକମେଣ୍ଡ କରୁନ୍ ଯେ ସବସ୍କ୍ରାଇବ୍ କରବେ କହିକିରି। ହେଲେ ହେଲେ ଯାଇକିରି ଆମର ଏ ଭିଡ଼ିଓର ପ୍ରଚାର ପ୍ରସାର ହେବା। ଆଉ ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍, ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କର ନେ ସ୍ପଷ୍ଟ ଖବର ପହଞ୍ଚବା। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।